ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଇଗଲାନ ରବିବାର। ଆଉ ଇହାଚିନି ଗଧା ପଧା ସରଲା। ଆଜି ଟିଫିନ୍ ନାଇଁ ବନେଇ, ବାହାରୁ ମଗେଇଛେଁ, ତ ଶ୍ରେୟା ସିଦ୍ଧି ଖାଇଲେନ ସେମାନେ। ଆଉ ଇହାଚିନି ଆର୍ କାଣା କରମି, ଡାଇରେକ୍ଟ ରନ୍ଧା ବଢ଼ା କରମି ଭାତ। ଟିଫିନ୍ ତ ବନାବା ଟେନସନ୍ ଗଲା। ଆଉ ଦେଖୁନ୍ ଆଜ୍ଞା, ଇହାଚିନି କାଣା କାଣା ମୂଲା, କେତେ ବଢ଼ିଆ ମୂଲା, କେତେ ବଢ଼ିଆ ହେଇଛେ ମୂଲା। ଏଥର ଶୀତ୍ ମାସେ ମୂଲା ବହୁତ ଭଲ୍ ଲାଗ୍ସି। ଆଉ ଏଟା ଟିଫିନ୍ ଆନିଛନ୍, ବରା ଆଉ ବିରି ବରା ଆନିଛନ୍। ଏଟା ସୋୟାବିନ୍ ବଡ଼ି ଟିକେ ଆଜି ଚିଲି କରିଦେମି, ଫେର୍ ଘାଏ ଛୁଆମାନେ ଖାଇବେ। ଖରା ପୁରା କେତେ କେତେ କରୁଛେ ରେ ବୁଆ। ଆଜି ପୁରା କେତେ ଖରା ନାଇଁ କହନ, ବହୁତ୍ ଖରା ହଉଛେ ଆଜି ବାହାରେ, ପୁରା ବାହାରେ। ଆମର୍ ମାନେ ସିଢ଼ି ଯେନ୍ ଦୁଇ ଚାରିଟା କରା ହେଇଛେ ନାଇଁ କାଁ, ମାନେ ଉତରିବାର୍ ଲାଗି ତଲକେ, ତ ସେନ ପୁରା ପାଦ ରଖି ନାଇଁ ହେବାର୍, ଖରା ମାସ୍ ବାଗିର୍ ଖରା ହଉଛେ। ତ ଇଟା ଦେଖୁନ୍, ତାପରେ ଶ୍ରେୟାର ଡ୍ରେସ୍ ପତର୍ ସବୁ ପ୍ୟାକିଂ ଚାଲିଛେ, ତାର୍ ଛୁଟି ସରଲା। ତ ଆଜି ତ ହେଇଗଲାନ ରବିବାର, ତାକର୍ ରବିବାର ଦିନ ହଷ୍ଟେଲକେ ଯିବାର୍ ଅଛେ। ଆଉ ସେ ଯିବା, ବହୁତ ଦିନ ରହିଗଲା, ମାସେ, ତାକର୍ ମାସେ ଛୁଟି ହେସି କିନି। ବଏଲେ ଏଟା ସବୁ କପଡ଼ା ଲତା ଯାହା ଯାହା ଆନିଥିଲା ସବୁ ଇଟା ସଫା କରିକିରି ନାଇଁ କାଁ, ମାନେ ଇଟା ସଫା କରିକିରି ରଖିଥିଲୁ ଗଲାବେଲେ ଯଉଥିମୁ ବୋଲି। ତ ଇଟା ଗଲାବେଲେ ଆଗରୁ ରଖିଦେଲେ କାଁ ହଉଛେ କି ବେଗ୍ ଭିତରେ ରଖିଦେଲେ କିନି ଥଣ୍ଡା ଥଣ୍ଡା ହେଇକିରି ଗୁଟେ କେନ୍ତା କେନ୍ତା ଗୁଟେ ସ୍ମେଲ୍ ହଉଥିଲା ବଏଲେ ହେଥିଲାଗି ମୁଇଁ ତାର୍ ଯିବାର ପାଖ୍ ପାଖ୍ ଏକା କଚାକୁଚି କରିକିରି ସବୁ ମାନେ ପ୍ୟାକିଂ ପତର୍ କର୍ମା ବୋଲି ଇଟା 2 ଦିନ ଭିତରେ ମୁଇଁ ସବୁ ସଫା ସୁତରା, ସବୁ ମଜାମଜି ବୋଲଛେଁ, ସବୁ ତାମାନେ କଚାକୁଚି କରିକିରି ଇଟା ସବୁ ରଖିଥିଲି। ତ ତାର୍ ଇଟା ତ ଶୀତ୍ ମାସ୍ ବି ଆଇଲାନ ବଏଲେ ହେଟା କମଲ୍ ବି ତାର୍ ସଫା କରିଦେଲି, ତ ସେଟା ବି ନେଇକିରି ଯିବା। ଆଉ ତାର୍ ସାମାନ୍ ମାନେ ଇଟା ଗୁଟେ ମାନେ ସେନ ପାଏସି କିନି, ସ୍କୁଲରୁ ଦେସନ୍, ତାକର୍ ସ୍କୁଲରେ ତ ସବୁ ଦେସନ୍, ତାମାନେ ବ୍ରସ୍, ପେଷ୍ଟ, ତାମାନେ ସାବୁନ୍, ତେଲ୍ ସବୁ ଜିନିଷ୍ ଦେସନ୍। ବଏଲେ ଯେନ୍ ଯେନ୍ଟା ୟୁଜ୍ କରି ନାଇଁ ପାରେ କିନି ବଏଲେ ହେଟା ମତେ ଦେସି ପେଷ୍ଟ ମାନେ। ତ ଘରୁ ଫେର୍ ସେ ଅଲଗା ପେଷ୍ଟ ନେସି, ଯେନ୍ଟା ତାର୍ ଯେନ୍ ଥର ଭଲ୍ ଲାଗ୍ସି, ଯେନ୍ ସାମାନ୍ ମାନେ ରଖ୍ସି, ନାହେଲେ ଘରୁ ଅଲଗା ସାମାନ୍ ନେସି। ବଏଲେ ଇଟା ସବୁ ଚଉତା, ଇଟା ଖାନା ପିନା ସରିଯାଇଥିଲାନ ଆମର୍। ତ ଆଜି ରହିଗଲା ଏତେ ଦିନ କିନି, ପଲେଇଗଲେ ଟିକେ ଆଜି ଟିକେ ନାଇଁ ଭଲ୍ ଲାଗେ। ତ ହେନ୍ତା ହେସି। ବାକି ଛୁଆମାନେ ଇହାଦେ ତାକର୍ ପଢ଼ବାର୍ ଟାଇମ୍, ଆଉ ମାନେ ଏତେ କଷ୍ଟ ତ କଲେ ଯାଇକିରି କିଛି ଫଳ ମିଲବା, ଆଉ ନାଇଁ ପଢ଼ିକିରି ଖାଲି ଘରେ ରହେଲେ ହେବା କେଁ? ସବୁ ଛୁଆମାନେ ମାନେ ଯେହେତୁ ରହେଲାନ ହଷ୍ଟେଲରେ, ରହେବାର୍କେ ହିଁ ପଡ଼ବା। ଅନ୍ଧାର ଅନ୍ଧାର ଦିଶୁଛେ। ସବୁ ପ୍ୟାକିଂ ପତର୍ ହେଇଗଲା। ଧନିଆ କାଏଁ କାମ୍ ଅଛେ, ଆରୁ ବାହାରମୁ। ପ୍ୟାକିଂ ପତର୍ ସବୁ ସରଲା। ଶ୍ରେୟା ଇହାନି ଯିବା ହଷ୍ଟେଲ ପଢ଼ି। ମାନେ ମଜା ଘଷା ସବୁ ସରଲା, ମୋର୍ ବାସନ ପତର୍ ମଜା ମୁଜି ସବୁ ସାରିଦେଲି, ଆର୍ କିଛି କାମ୍ ବି ବାକି ନାଇଁନ। ଆଉ ସବୁ ତୁନସା ଟିକେ ଓଗଲିଛେ, ଶ୍ରେୟାକେ ଛାଡ଼ିକିରି ଆଇଲା ରାତିରେ ଖାଏମୁ। ଲେଟ୍ ହେଇଯାଏସି କିନି ଶ୍ରେୟାକେ ଛାଡ଼ିକିରି ଆସ୍ଲା ବେଲେ। ବାକି ହେଥିଲେ ସବୁ କାମ୍ ହେଥିଲେ ପଟେ ପୁଟା କରି ଯାଇଛେ। ବରି ଟିକେ ଅଛେ ଯେ ଏଇଟା ଖରାରେ ଶୁଖେଇଥିଲି। ଏଇଟା ଜଣେ ଦେଇଛନ୍ ଆମର୍ ପଡ଼ାରୁ ଚାଉଲ୍ ବରି ଆଉ ଲିଆ ବରି, କେତେ ବଢ଼ିଆ ହେଇଛେ। ତାକର୍ ବରି କିନି ବଢ଼ିଆ ଲାଗ୍ସି ପୁରା। ଏଟା ଟିକେ ସେ କଲା କଲା ଯେନ୍ କାଣା ବୋଲସନ୍ କି କାଏଁ ପୋକ୍ ଟିକେ, କଲା କଲା ପୋକ୍ ଟିକେ ହେଇଯାଇଛନ୍, ଉକେନ୍ ପୋକ୍ ବୋଲସନ୍ କାଣା ଯେ ଏଟା। ବେଲେ ଟିକେ ଖରାରେ ଶୁଖେଇ ଦେଇଛେଁ, କାଲି ଶୁଖେଇଥିଲି ଟିକେ। ଏଇଟା ବାହାରି ପଡ଼ଲୁ ଆମେ କିନି। ଏଇଟା ଦୁଇ ମାନେ ଗାଡ଼ି କର୍ମୁ କାଁ ବୋଲି ଭାବଲୁ, ମାନେ କାର୍ କି କାଣା ଗୁଟେ ହେନ୍ତା କର୍ମୁ କାଁ ବଏଲୁ। ଫିର୍ ଭାବଲୁ ସ୍କୁଟି ତ ଅଛେ ଆଉ ବାଇକ୍ ବି ଅଛେ, କେତେ ଗାଡ଼ି କର୍ମା, ଆଉ ମାନେ ସ୍କୁଟିରେ ପଲେଇ ଯାଉଁ ବଏଲୁ। ତ ଏଇଟା ସ୍କୁଟିରେ ପଲେଇ ଗଲୁ। ସେ ବାଇକ୍ ଧଇଲେ ଆର୍ ମୁଇଁ ସ୍କୁଟି ଧଇଲି। ତ ତ ଦୁଇ ଜଣ ହେଟା ଦୁଇଟା ଗାଡ଼ିରେ, କାଣା କି ସାମାନ ପତର ଫେର୍ ଲଗେଜ୍ ଦୁଇ ତିନିଟା ହେଇଯାଉଥା। ଆଉ ତାର୍ ସ୍କୁଲ ବ୍ୟାଗ୍, ବହି ପତର ସବୁ ଆନିଥିଲା, ସବୁ ବେଲା କି ନାଇଁ ଗୁଟେ ଗାଡ଼ିରେ ନାଇଁ ହୁଏ। ଆଉ ବେଶୀ ଦୁରିଆ ହେଲେ ବି ଗାଡ଼ି କରତ, ଇ ତରଭା ଏଟା କେତେ ଦୂର, 25 କିଲୋମିଟର ହଉଛେ। ତ ମୁଇଁ ତ ଦେଖିଗଲେ ବି ଏକଲା ଯାଇ ପାରସି, ଆସି ପାରସି। ତ ସେଥିର୍ଲାଗି କେତେ ଗାଡ଼ି କର୍ମା ଏଥା, 1000-1500 ତେଲ୍ ଭରବ, ସେ 1000-1500 ତେଲ୍ ମାନେ ସ୍କୁଟିରେ ଭରଲେ କେତେ ଦିନ ଚଲବା ବୋଇଲି। ଆଉ କିନି ନାଇଁ, ଗାଡ଼ି ନାଇଁ କରୁଁ, ନାଇଁ ଯାଇ ପାରୁଥିଲେ ବାଧ୍ୟ କରବାକେ ପଡ଼ିଥିତା। ତ ମୁଇଁ ବୋଇଲି ମୁଇଁ ସ୍କୁଟି ଚଲେଇକିରି ଆରାମସେ ମାନେ ଯାଇପାରମି ବୋଇଲି। ବୋଇଲେ ଏଟା ଶ୍ରେୟା ମୁଇଁ ଆର୍ ଗୁଟେ ସ୍କୁଟିରେ ବସ୍ଲୁ, ଆର୍ ସେ ଆଜ୍ଞା ଆର୍ ସେ ମାନେ ହଜବେଣ୍ଡ ଆଉ ସିଦ୍ଧି ଆମର୍ ସାନଟା, ସେମାନେ ଦୁଇ ବାପ୍ ଝିଅ ଗୁଟେ ଗାଡ଼ିରେ ବସ୍ଲେ ଆଉ ସବୁ ସାମାନ ପତର ଧଇଲେ। ତ ଏଇଟା କିନି ପଲେଇ ଆଇଥିଲୁ ଘରକେ, ଏଟା ଫେର୍ ଛାଡ଼ିକିରି ପଲେଇ ଆସ୍ଲୁ। ଆଏଲା ବେଲେ ଦେଖ କେତେ କପଡ଼ା ଲତା ସବୁ ମୁଇଁ ପକେଇକିରି ଯାଇଥିଲି। କାହିଁ ଗୁଟେ ଯିବ ବେଲେ କିନି କପଡ଼ା ଲତା ପୁରା, ଯାହିଁ ବି ଯିବ ହରବର, ସବୁ ଇଆଡ଼୍ ସିଆଡ଼୍ ପକେଇ ହେଇକିରି ଯିବାର୍କେ ହେସି। ତ ହରବରେ ବାହାରବ କିନି ବୋଲେ ଇ ସବୁ ଜିନିଷ୍ ସକଲା ବୁଟଲା କରିକିରି ଯାଏ ନାଇଁ ହୁଏ। ତ ଏଇଟା ସବୁ ସବୁଆଡ଼େ ପଡ଼ିଥିଲା ବୋଇଲେ ଆଜ୍ଞା ତ ଛାଡ଼ିଦେଲି, ଆର୍ ଗୁଟେ ଫେର୍ କାହେଁ ତାକର୍ କାମେ ସେମାନେ ପଲାଲେ। ବୋଇଲେ ଏଇଟା ଆସ୍ଲି, ଯେନ୍ତା ରନ୍ଧା ବଢ଼ା ନାଇଁ କରି ବଳ ତ ଟିକେ ଭଲ୍ ନାଇଁ ଲାଗେ ନାଇଁ। ଛୁଆମାନଙ୍କୁ ଦେଖବ ଛାଡ଼ିକିରି ଆସ୍ବ ବାହାରୁ ବେଲେ ଟିକେ ମନ୍ ରନ୍ଧା ବଢ଼ା ଖାନା ପିନା ଲାଗି ଭଲ୍ ନାଇଁ ଲାଗେ। ବେଲେ ମୁଇଁ ରନ୍ଧା ବଢ଼ା ତ ନାଇଁ କରେ, ଭାତ୍ ଗୁଡ଼ା ଦୁ ଅଛେ ଆର୍ ତୁନ୍ ତରକାରୀ ଯାହା ବେଲା ଟାଇମ୍ ଥିଲା ଟିକେ ଟିକେ ଅଛେ ଯେ, ବାକି ଟମାଟୋ ଫମାଟୋ କାଣା ପୋଡ଼ିକିରି ଖାଇଦେମୁନ। ଆର୍ ମତେ ତ ଭୋକ୍ ବି ନାଇଁ ଲାଗ୍ବାର୍ କି। ବାଟେ ଆଇଲା ବେଲେ ବରା ସିଙ୍ଗଡ଼ା କାଣା କାଣା ଟିକେ ଟିକେ ହୋଟେଲ୍ନ ଅଟକିଲୁ, ତ ସିଧି ଖାଇମି ବୋଇଲା ବେଲେ ସଭେ ଖାଇଲୁ ଟିକେ ଟିକେ। ଆଉ ଫିରି ଆଇଲୁ ଘରକେ। ଆଇଲା ପରେ ଏଇଟା ସବୁ ପଡ଼ିଥିଲା ଇଆଡ଼େ ଶାଢ଼ୀ, ତ ଏଇଟା ସବୁ ନାଇଁ ଚଉଥିଲେ ଟିକେ ଭଲ୍ ନାଇଁ ଲାଗେ ଦେଖବ। ଆଉ ରନ୍ଧା ବଢ଼ା ତ ଟେନସନ୍ ନାଇଁ ନ ବୋଇଲି, ହେଥିଲାଗି ଇଟା ହେଲେ ରଖିଉଥିସି ବୋଇଲି। ତାର୍ ଶ୍ରିୟା ନାଇଁ କେତେଟା ସାର୍ଟ ପ୍ୟାଣ୍ଟ ନାଇଁ ବି ନେଲା ଯେନ୍ଟା ଆନିଥିଲା, ତ ରଖିଦେବ ବୋଇଲା ବେଲେ ସେଟା ମାନେ ବି ସବୁ ପକେଇ ଦେଇଥିଲି ମୁଇଁ। ଆଉ ତାର୍ ଆଘର୍ ସାମାନ ମାନେ ବେଲେ ସବୁ ବାକି ଚଉତି ଦେଇଥିମି, ବାକି କାଲି ସେଟିଂ କରି ରଖ୍ମି। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି କିନି, ଆଜି ହେଇଗଲାନ ସୋମବାର, ତ ଏଇଟା ମୁଇଁ ଗଧା ପଧା ସାରିଲିନ। ଟିକେ ଅନ୍ଧାର ଅନ୍ଧାର ଦିଶୁଛେ ଘର୍ ଆମର୍, ଲାଇଟ୍ ଟିକେ ନାଇଁ ଜାଲି କିନି ଅନ୍ଧାର ଦିଶୁଛେ ଟିକେ। ବେଲେ ଆଜି ହେଇଗଲାନ ସୋମବାର, ଆଉ ଗଧା ପଧା ତ ସରିଗଲାନ। ଆଜି କିନି ରନ୍ଧା ବଢ଼ା ବି ମୁଇଁ ଜଲ୍ଦି, ରନ୍ଧା ବଢ଼ା ବି ସାରିଦେଲିନ, ରାନ୍ଧି ରୁନ୍ଧା ସାରିଲି ଆଉ ଗାଧେଇ ଗଲି। ବେଲେ ଟାଇମ୍ ବି ହେଇଗଲାନ 9:30। ଆଜ୍ଞା ଖାଇକିରି ଯିବେ ଫେର୍ ସ୍କୁଲ୍, ବେଲେ ହେଥିଲାଗି ତାକର୍ ଲାଗି ଜଲ୍ଦି ପହ୍ଲା ରାନ୍ଧିଲି। ଆଜି ଉଠଲି ବି ଲେଟ୍ରେ କିନି। ତ ଚାଲୁନ୍ ଦେଖମା ମୁଇଁ କାଣା କାଣା ରାନ୍ଧିଛେଁ ଯେ। ପୋଟଲ୍ ତରକାରୀ ଆଉ ଟିକେ କାଣା କର୍ମି, ସେଟା ପଛେ କର୍ମି ନ ବୋଲି ଭାବୁଛେଁ। ଆଉ ଇଆଡ଼େ ଝୁନଗା ଭଜା କରିଦେଇଛେଁ। ଆଉ ଏଥିରେ ହଟା ଟିକେ ଚିଟକିଛେଁ, ରୁଟି ବନାମି ତାକର୍ ଲାଗି, ଟିଫିନ୍ ନେଇକି ଯିବେ। ଏଇଟା ସୋମବାର ଦିନର ଭିଡ଼ିଓ ଟିକେ, ମାନେ ଭିଡ଼ିଓ ବେଶୀ ନାଇଁ କରିକି ଟିକେ କରିଥିଲି। ବେଲେ ସୋମବାର ଦିନର ଭିଡ଼ିଓ ଟିକେ ନ କରିଥିଲି, ତ ସେଥିର୍ଲାଗି ଭାବଲି ମାନେ ଏଥିରେ ଗୁଟେ ଭିଡ଼ିଓରେ ଏଡ଼୍, ମାନେ ଗୁଟେ ବ୍ଲଗ୍ରେ ଏଡ଼୍ କରିଦେସି ବୋଇଲି। ତ ଏଇଟା ସୋମବାର ଦିନର ଭିଡ଼ିଓ। ସକାଲୁ ଉଠଲା ପରେ ରୁଟି ଆଉ ତରକାରୀ କରୁଛେଁ, ସେ ଖାଇକିରି ଯିବେ ବୋଲି। ବାକି କିନି ସେ ଖାଇକିରି ନାଇଁ ଗଲେ, ହରବର ହେଇଗଲା, ତାକର୍ ଟାଇମ୍ ହେଇଗଲା, 10 ବାଜିଗଲା। ତ ରୁଟି ଖାଲି ନେମି, ଭାତ୍ ନାଇଁ ଖାନ ବୋଲି। ଦେଖଲା ବେଲକେ ତାକର୍ ଲାଗି ମୁଇଁ କେତେବେଲୁ ଉଠିକିରି ଭାତ୍ ତୁନ୍ ସବୁ ରାନ୍ଧି ଦେଇଥିଲି ନ, ବେଲେ ଜଲ୍ଦି ସାରି ଦେଇଥିଲି ନ, 9 ବଜେ ଭିତରେ ଖାଇକିରି ଯିବେ ବୋଲିକିରି। ତ ନାଇଁ ଖାଇଲେ ବେଲେ ଆଉ କାଁ କର୍ମା, ରୁଟି ବାକି କରିଥିଲି ପାଞ୍ଚ ଛଅ ପଟ୍, ତାକୁ ରୁଟି ଦେଇଦେଲି, ସେଟା ସେନ ଖାଏମି ବୋଇଲେ, ଆଉ ଲେଟ୍ ହେଇଗଲାନ ବୋଇଲେ। ତ ଏଇଟା ତ ବେଶୀ ଇଥିରେ ସୋମବାର ଦିନର ଭିଡ଼ିଓ ବେଶୀ ନାଇଁ ଏଡ଼୍ କରି, ଆଉ ଭିଡ଼ିଓ ନାଇଁ କରିନ ବି ଭଲ୍ ନାଇଁ ଲାଗ୍ବାର୍ ବଲ ତ ଟିକେ ଦିନେ ଦୁଇ ଦିନ ଟିକେ ନାଇଁ ଭଲ୍ ଲାଗେ ଶ୍ରିୟା ପଲେଇ ଗଲେ। ତ ମତେ କାମ୍ କୁମା କରବାର୍ ଲାଗି ବି ନାଇଁ ଭଲ୍ ଲାଗେ ବୋଇଲେ, ବାକି ଖାନା ପିନା ତ ବାଧ୍ୟ ବନାବ, ନାଇଁ ବନାଲେ ଖାଏବ କାଣା? ତ ଇଟା ନ କାମ୍ ଏତ୍କି ନ। ତ ଆଜି ଇଟା ବ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟରେ କହେବେ, ଆଉ ସବସ୍କ୍ରାଇବ୍ଟେ କରିଦେବେ। ତ ନୂଆ ନୂଆ ତ ମୁଇଁ ଇଟା ଭିଡ଼ିଓ ବନଉଛେଁ ଏଇ ଚ୍ୟାନେଲ୍ରେ, ତ ପ୍ଲିଜ୍ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ, ଗୁଟେ ସବସ୍କ୍ରାଇବ୍ ଲେଖାନ୍ କରିଦେବେ। ବେଲେ କିନି ଆଉ କାଣା, କାମ୍ ତ ଆର୍ କିଛି ନାଇଁ। ତାପରେ ଶ୍ରିୟା ବୋଲଛେଁ, ସିଦ୍ଧିକେ ନେଇଯିବାର ଅଛି। ରନ୍ଧାବଢ଼ା ତ ସରିଯାଇଛେ, ଭାତ ଡାଲି, ଡାଲି ନାଇଁ କରି ତରକାରୀ କରିଛେଁ, ଭାତ ତରକାରୀ ତ ହେଇଯାଇଛେ। ବାକିଟା ଆଉ କାମ୍ କିଛି ନାଇଁ, ଇହାଚିନି ଅଲଗା କାଣା ଦେଖିମି, କାଁ କାଁ କାମ୍ ହେବା ବେଲେ, ନାହେଲେ ଆର୍ କାଁ କରବ ବେଲେ ଏଟା ରୁଟି ବନେଇ ଦେଇଛେଁ। ମୁଇଁ କିନି ଆଜି ସକାଲୁ ସକାଲୁ ଭାତ୍ ଖାଇଦେଲି। କାଁ ହେଲେ ବେଲେ ଗରମ୍ ଗରମ୍ ଭାତ୍ ଦେଖିଲେ କିନି ମୁଇଁ ପୁରା ରହି ନାଇଁ ପାରେ, ମତେ କେତେ ଭଲ୍ ଲାଗ୍ସି। ଆଉ ବାକି ଥଣ୍ଡା ହେଇଗଲେ ଦେଖବ 1-2 ମାନେ ହେନ୍ତି ଖାଇଲା ବେଲେ ବେଲାରେ କାଣା କି 2:30 ବାଜି ଯାଉଛେ, ପୁରା 2-2:30 ବାଜି ଯାଉଛେ। କେନ୍ତି କେନ୍ତି ଯେ ଭଗବାନ କି ଜାନେ, ମୁଇଁ ବି ଜାନି ନାଇଁ ପାରବାର୍ କି। ବେଲେ ହେଥିର୍ଲାଗି ତାକର୍ ଲାଗି ରାନ୍ଧ୍ଲି କିନି ଭାତ ଡାଲି, ଭାତ ତରକାରୀ। ତ ସେ ଯେହେତୁ ନାଇଁ ଖାଏଁ ବଏଲେ କାଁ କରସି ବଏଲି, ମୁଇଁ ଖାଇଦେସି ବଏଲି। ତ ମୋର୍ ଖାନା ଟେନସନ୍ ବି ଆଜି ସରିଯାଇଛେ ଏଥର। ଆରାମ।